ସମଲେଇ, welcome back to my new vlog. ତ ଫ୍ରେଣ୍ଡ, ବହୁତ ଦିନ ପରେ ମୁଇଁ ଭିଡିଓଟା ବନେଇଛେଁ ଦେଖୁନ୍, ଆଉ ଆଜି ଏଟା ପୁରା ଫ୍ରେଶ୍ ଫ୍ରେଶ୍ ଭିଡିଓଟା ଆପଣଙ୍କର ପାଖକେ ଯିବା। ତ ଫ୍ରେଣ୍ଡ, ଆମେ ଏଇଟା ବାହାରି ଗଲୁନ ତିନି ମିପଲା, କେନ୍‌କେ ଯେ ଭାବୁଛନ୍ ତ? ଫ୍ରେଣ୍ଡ, କେନ୍‌କେ ଯିମୁ? ନବରାତ୍ରି ପରେ ଷ୍ଟାର୍ଟ ହେଲାନ, ମା'ଙ୍କର ଦର୍ଶନ ନାଇଁ କଲେ ହେବା କେଁ? ତ ସେଥିର୍ଲାଗି ଫ୍ରେଣ୍ଡ, ଦେଖୁନ୍, ଆମେ ବାହାରିଛୁଁ ସହେଲାକେ ଏଇଟା ଆଜି ମା'ଙ୍କର ଦର୍ଶନ କରବାର୍ ଲାଗି। ସହେଲାରେ କହେସନ୍ ବହୁତ ଭଲସେ ହେସି ଦୁର୍ଗା ପୂଜା, ବାକି ମୁଇଁ କେଭେ ନାଇଁ ଦେଖି ଯିବାର୍ ତାଲି, ତ ଏଇଥର ଫାର୍ଷ୍ଟ ଟାଇମ୍ ଏଇଟା ଯାଇଛୁଁ, ବାହାରିଛେଁ ଦେଖୁନ୍ ଫ୍ରେଣ୍ଡ। ତ ଦେଖିଲି କେତେ ଭିଡ଼ ହେଇ ବସଲେନ ଦେଖୁନ୍ ଫ୍ରେଣ୍ଡ। ଆଜୁ ସେ ଯେତେ ଭିଡ଼ ହେଲେନ, ନବରାତ୍ରି ଭିତରୁ ଯେତେ ଭିଡ଼ ହେଲେନ, ତ ପଛେ କେନ୍ତା ଭିଡ଼ ହେବେ ଭାବୁନ୍ ଆପଣ। ତ ଫ୍ରେଣ୍ଡ, ଦେଖୁନ୍, ଏଇଟା ପଲେଇ ଆସଲୁ ମା'ଙ୍କର ଦର୍ଶନ କରବାର୍ ଲାଗି। ଆଉ ଇନ ଡେକୋରେସନ୍ ଏତେ ସୁନ୍ଦର ହେଇଥିଲା ଫ୍ରେଣ୍ଡ, ଖାଲି ଆପଣ ଦେଖୁଥାଉନ୍, ମୁଇଁ ଖାଲି ଦେଖୁଥେଁ ସବୁଆଡ଼େ ପୁରା। ଦେଖୁନ୍, କେତେ ଫିନିସିଂରେ ପୁରା ହେଇଛେ କାମଟା। ଆଉ କେଡ଼େ ବଡ଼ ପୁରା ପଣ୍ଡାଲ ଲାଗିଛେ ଆଉ ବହୁତ ସୁନ୍ଦର ଦିଶୁଥିଲା ଫ୍ରେଣ୍ଡ। ଆଉ ଭିତର ଡେକୋରେସନ୍ ତ ଆଉ କାଣା କହେମି, ଆପଣ ଦେଖିପାରବେ, ଦେଖଉଛେ ମୁଇଁ ଆପଣଙ୍କୁ ହେଲା। ବାହାରଟା ଫାର୍ଷ୍ଟ ଟିକେ ଦେଖି ପକଉନ୍, ପୁରା କେନ୍ତା ସୁନ୍ଦର ଦିଶୁଛେ ପୁରା। ବହୁତ ବଡ଼ଟା ଆଉ ବହୁତ ସୁନ୍ଦର ବି ହେଇଥିଲା, ବହୁତ ମେହନତ ଲାଗିଛେ ଫ୍ରେଣ୍ଡ ତାକର। ତ ଚାଲୁନ୍ ଦେଖମା, ମା'ଙ୍କର ଦର୍ଶନ କର୍ମା ଫାର୍ଷ୍ଟ। ତ ଦେଖୁନ୍ ଫ୍ରେଣ୍ଡ, ମା'ଙ୍କର ଦର୍ଶନ କର୍ମା। ମା କେତେ ସୁନ୍ଦର ଦିଶୁଛନ୍ ଦେଖୁନ୍। ତ ପହେଲା ମା'ଙ୍କର ଦର୍ଶନ କଲୁ। ଆଉ ନା ଫ୍ରେଣ୍ଡ, ତା ବୋଇଲେ ଦେଖିଲି ସବୁ ବହୁତ କେତେ ବେଲ୍ ତକ୍ ତୁମେ ଖାଲି ମା'କେ ଦେଖୁଥାଏ, କେତେ ସୁନ୍ଦର ପୁରା ଦିଶୁଥିଲେ। ଆଉ ପୁରା ମନଟା କେନ୍ତା ଗୁଟେ ଲାଗୁଥାଏ, ସେନ ଦେଖୁଥା ବେଲେ ଲାଗୁଥାଏ। ତ ଫ୍ରେଣ୍ଡ, ତାପରେ ଦେଖୁନ୍, ଡେକୋରେସନ୍ ଆପକୁ ଦେଖଉଛେ ମୁଇଁ, କେନ୍ତା ସୁନ୍ଦର କରିଛନ୍ ଯେ। ଚାଙ୍ଗରି ନା ସେ ଟୁପଲି ଟାଇପ୍‌ର ଏନ୍ତା ଗୁଟେ ଥିଲା। ଆଉ ସେଦିନ ବଲ୍‌ର ଏନ୍ତା ଡେକୋରେସନ୍ କରିଛନ୍, ବହୁତ ସୁନ୍ଦର ଦିଶୁଛେ ଫ୍ରେଣ୍ଡ, ବହୁତ ମେହନତ ଲାଗିଥିବା ସତେ। ଦେଖବାର୍ କି ବହୁତ ସୁନ୍ଦର ପୁରା। ଦେଖଉଛେ ମୁଇଁ ଆପଣଙ୍କୁ ସବୁଆଡ଼େ। ନା ଟିକେ ଟିକେ, ବେଶୀ ଭିଡିଓ ତ ନାଇଁ ବନେଇ, ବାକି ନା ଟିକେ ଟିକେ ଭିଡିଓ ବନେଇଛେଁ। ମା'ଙ୍କର ପ୍ରତିମୂର୍ତ୍ତି ବହୁତ ସୁନ୍ଦର ଦିଶୁଛେ ଫ୍ରେଣ୍ଡ, ଆପଣମାନେ ଦେଖୁନ୍। ମତେ ତ ପୁରା ବହୁତ ଭଲ୍ ଲାଗଲା, ଆଉ ପୁରା ଯାଇକରି ମନ ପୁରା ଶାନ୍ତି ଲାଗଲା। ବହୁତ ଗୁଟେ ଅଲଗା ଗୁଟେ, ବୋଇଲେ କହିବି ନାଇଁ ହେବାର୍ ସେ ଜିନିଷଟା, କେନ୍ତା ଫିଲିଂଟା ଗୁଟେ ଥିଲା ସେ ଟାଇମ୍‌ରେ। ବହୁତ ଭଲ୍ ଲାଗଲା, ବହୁତ ଖୁସି ଲାଗଲା ମତେ। ମନଟା ଗୁଟେ କେନ୍ତା ଗୁଟେ ଲାଗୁଥିଲା। ତ ବହୁତ ଟାଇମ୍ ତକ୍ ମୁଇଁ ଏକସ୍ କରି ଦେଖୁଥିଲି ମା'ଙ୍କୁ। ଆଉ ଫ୍ରେଣ୍ଡ ନା ବହୁତ ଭିଡ଼ ହେଇ ବସିଲା ଦେଖୁନ୍। ଆଉ ଏଇଟା ନବରାତ୍ରିର ଆମେ ଯାଇଥିଲୁ, 5 ନମ୍ବର ଦିନର ଭିଡିଓ ଏ ଫ୍ରେଣ୍ଡ ଏଇଟା। ଆଉ ତ ଭାବୁନ୍, ଆଜୁ ସେ ଏତେ ଭିଡ଼ ହେଇ ବସଲେନ ବୋଲେ, ଯେଦିନ ରାବଣ ପୋଡ଼ି ହେବା ସେଦିନ କେନ୍ତା ଭିଡ଼ ହେବେ ଯେ। ଏନ୍ତା କହେସନ୍ ଧୁମଧାମରେ ରାବଣ ପୋଡ଼ିଟା ହେସି ଏଇ ଜାଗାରେ। ତ ଖାଲି ଦେଖୁ, ଖାଲି ମା'ଙ୍କୁ ଦେଖୁଥିଲି ନା ଫ୍ରେଣ୍ଡ, କାଣା କହେମି, ଆଉ ଡେକୋରେସନ୍ ବି ଦେଖୁଥିଲି, ବହୁତ ସୁନ୍ଦର ହେଇଥିଲା। ତ ବହୁତ ମନଟା ପୁରା ଶାନ୍ତି ଲାଗୁଥିଲା ସେ ଜାଗାରେ, ପୁରା ଏନ୍ତା ପବିତ୍ର ବାତାବରଣ ଥିଲା, ଆଉ କାଣା କହେମି। ତ ଆପଣମାନେ ବି ଆସୁନ୍, ମା'ଙ୍କର ଦର୍ଶନ କରୁନ୍। ମା'ଙ୍କୁ ପ୍ରାର୍ଥନା କରୁଛେଁ ଯେ ସମସ୍ତଙ୍କୁ ତାଙ୍କର ଆଶୀର୍ବାଦ ଏନ୍ତା ରଖିଥଉନ୍। ତ ଫ୍ରେଣ୍ଡ, ତାପରେ ଆମେ ଏଇଟା ପ୍ରସାଦ ଖାଇଲୁ, ମା'ଙ୍କର ପ୍ରସାଦ ଖାଇସାରିଲୁ। ତାପରେ ଏଇଟା ଆପଣଙ୍କୁ ମୁଇଁ ଦେଖେଇ ଦଉଛେଁ ସବୁଆଡ଼େ ଟିକେ। ମୁଇଁ ତ ବହୁତ ଖୁସ୍, ଆପଣ ଦେଖି ପକାବେ କେତେ ଖୁସ୍ ଅଛେ, ଗାଲ୍ ମାନେ ପୁରା ଟମାଟର ବି ଫୁଲି ଯାଇଛେ ମୋର୍। ଆଉ ତ ଫ୍ରେଣ୍ଡ, ଗଣେଶ ଭଗବାନଙ୍କର ଗୁଟେ ମୂର୍ତ୍ତି ଥିଲା ଆଉ ମୋର୍ ସହେଲା ବୋଲି ଲେଖା ହେଇଥିଲା ଦେଖୁନ୍। ଏନ୍ତା ପାଏନ୍‌ର ଏନ୍ତା ଟିକେ ଡେକୋରେସନ୍ ଥିଲା। ତାପରେ ସାଇଡ୍‌ରେ ଦେଖୁନ୍, ମନ୍ଦିର ଗୁଟେ ଅଛେ ମା'ଙ୍କର ଏଇଟା। ତ ସେ ମନ୍ଦିର ଭିତରକେ ବି ଆମେ ଯାଇଥିଲୁ, ବାକି ସେନ ବୋଇଲେ ଭିଡିଓ ବନାବାରଟା ପରମିସନ୍ ଅଛେ ନାଇଁ, ନାଇଁ ଜାନି, ତ ସେଥିର୍ଲାଗି ଭିଡିଓ ନାଇଁ ବନେଇ। ଆଉ ବହୁତ ଭଲ୍ ଲାଗଲା ମନ୍ଦିର ଭିତରେ ବିଲ ମା'ଙ୍କର ଦର୍ଶନ କଲୁ। ତାପରେ ଫ୍ରେଣ୍ଡ ଦେଖୁନ୍, ଆମେ ପଲେଇ ଆସିଲୁ ମୀନା ବଜାରକେ ଏଇଟା। ଆଉ ବାକି କାଁ ସବୁ ଭଲ୍ ଅଛେ, ବାକି ଯେନ୍ କାଦୋ ହେଇଛେ, କାଣା ବର୍ଷା ଯେନ୍ ସବୁ ବିଗଡ଼େଇ ଦଉଛେ ସବୁ ଜିନିଷଟା, ତ ସବୁଆଡ଼େ କାଦୋ ହେଇଯାଇଛେ। ଆଉ ଏଇଟା ବାହାରେ ଦେଖୁନ୍, ପଲିସି ମେଲା ଅଛେ, ଇନ ଶାଢ଼ୀ ମାନେ ବହୁତ ସୁନ୍ଦର ସୁନ୍ଦର ପୁରା, ଆଉ ତାପରେ ସାମାନ ମାନେ, ଜିନିଷ ମିଲୁଥିଲା, ଯେନ୍ ମାନେ ମିଲସି। ତାପରେ ଭିତରେ ନା ମୀନା ବଜାର ଅଛେ, ପହେଲା ପଲିସି ମେଲା ଅଛେ। ତ ଦେଖୁନ୍ ନା, ଶାଢ଼ୀ ମାନେ ସବୁ ଜାଗାରୁ ବୁଣାକାର ମାନେ ଶାଢ଼ୀ ମାନେ ତାକର୍ ନେଇଛନ୍, ସେନ ବିକ୍ରି କରୁଛନ୍, ଆଉ ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଥିଲା। ଆପଣଙ୍କୁ କେତେଟା ଶାଢ଼ୀର ଭିଡିଓ ମୁଇଁ ଦେଖେଇ ଦଉଛେଁ। ଆଉ ଦେଖୁନ୍, କେନ୍ତା କାଦୋ ହେଇଛେ ପୁରା ଯେ, ବର୍ଷା ଲାଗି ସବୁ ଅବସ୍ଥା ଏଇଟା। ତାର ସାଙ୍ଗେ ଫ୍ରେଣ୍ଡ, ଇନ ମୂର୍ତ୍ତି ମାନେ ଆଣିଥିଲେ ଯେ ବହୁତ ସୁନ୍ଦର ପୁରା ହାତୀ, ଏସବୁ ସେ ତାର ଟାଇପ୍‌ର ଯେନ୍ ଥିସି, ଏଥିନ୍ ବନା ହେଇଥିଲା। ଦେଖୁନ୍, କେନ୍ତା ସୁନ୍ଦର କରି ବନା ହେଇଛେ। ଜଗନ୍ନାଥ ମାନଙ୍କର ଫଟୋ ବି ଏନ୍ତା କାଟଲାଟା ଥିଲା। ଆଉ ତାର ସାଙ୍ଗେ ନା ହାତୀ ମାନେ, ଗଛର ବି ହାତୀ ଆଉ ଗଣେଶ ଭଗବାନ ଥିଲେ। ଆଉ ବହୁତ ସୁନ୍ଦର ଦିଶୁଥିଲେ ଫ୍ରେଣ୍ଡ, ଦେଖୁନ୍ ଏଇଟା। ଏ ଗଣେଶ ଭଗବାନଙ୍କର ଯେନ୍ ମୂର୍ତ୍ତିଟା ଥିଲା, ସେ ରେଟ୍ କେତେ ଥିଲା ମୋର୍ ସୁନ୍ ନାଇନ, 40 ନା 70 କେତେ ଗୁଟେ ଥିଲା। ଆଉ ଏଇଟା ଯେତେ ଆପଣ ଦେଖୁଛନ୍, ଏ ସବୁ ପେପରରେ ବନା ହେଇଛେ ଫ୍ରେଣ୍ଡ। ଦେଖୁନ୍, କେନ୍ ସୁନ୍ଦର କରି ପେପର ଥି ପୁରା ବନେଇଛନ୍। ଆପଣ ସେଦିନ ପେନ୍ କି କିଛି ଗମଲା ଟାଇପ୍‌ର ବି ଅଛେ, ଅଧା ପେନ୍ ମାନେ, ଡଟ୍ ପେନ୍ ମାନେ କିଛି ରଖିପାରବେ। ଆଉ ସବୁ ପେପରରେ ଥିଲା। ଆଉ ଏଇଟା 100 ଟଙ୍କା ଲେଖାନ୍ ଥିଲା। ଘର ଘୁରା କାଣା ବି ଡିଜାଇନ୍ ଥିଲା, ସେଟା କେତେ ଥିଲା ମୁଇଁ ନାଇଁ ପଚରେଇ। ତାପରେ ଫ୍ରେଣ୍ଡ ଦେଖୁନ୍, ପଲେଇ ଆସ୍ଲୁ ଆମେ ମୀନା ବଜାର ଆଡ଼କେ। ଆଗରେ ଦେଖଲୁ କି ପହେଲା ତ ମୋର୍ ଫେଭରେଟ୍ ମଥୁରା କେକ୍ ଅଛେ ଦେଖୁନ୍। ଜାଣା ଖାଏ ନାଇଁ ଖାଏ, ମଥୁରା କେକ୍ ଯେନ୍ତା ହେଲେ ଖାଏସି, ବାକି ମତେ ନାଇଁ ଖାଏ। ତ ଫ୍ରେଣ୍ଡ ଦେଖୁନ୍, ତାପରେ ଆପଣଙ୍କୁ ଦେଖଉଛେଁ କେନ୍ତା କାଣା ଅଛେ। ସେ ଭିତରେ ହିଁ ଅଛେ, ଗୁଟେ ଜାଗାରେ ହିଁ ଅଛେ, ଭିତରକେ ଅଛେ। ତ ଫ୍ରେଣ୍ଡ, ପହଲା ତ ଖାଇବାର ଷ୍ଟଲ୍ ମାନେ ବହୁତ ସାରା ଅଛେ ଇନ। ଆଉ ତାପରେ ଦେଖୁନ୍, ଭିତରେ ଦେଖମା କାଣା। ବେଶୀ ନି, ଟିକେ ଟିକେ ଭିଡ଼ିଓ ବନେଇଛେ। ତ ଫେନ୍ସି ଦୁକାନ ମାନେ ଫ୍ରେଣ୍ଡ ବହୁତ ସାରା ଅଛେ, ଲାଗିଛେ ଇନ। ତ ଇନ ଦେଖୁନ୍, ଇନ ସବୁ ଫେନ୍ସି ସାମାନ ଯେତେ ଅଛେ। ଆଉ ଇଟା ଇଆଡ଼େ କପ୍ କୁପା, ଇଟା କପ୍ ପ୍ଲେଟ୍ ସବୁ ଏନ୍ତା ସବୁ ଜିନିଷ୍ ମାନେ ମିଲୁଛେ, ଯେନ୍ତା ଆମର ମୀନା ବଜାର ମାନକୁ ମିଲସି ସବୁ ଜିନିଷ୍ ମାନେ। ଇଆଡ଼େ ଯେ ମିଷ୍ଟି ଇଟା ଘିନମି ସେଟା ଘିନମି, ତାର ବାପାକେ ଦେଖୁନ୍ ଜବରଦସ୍ତି କରୁଛେ, ମତେ ଇଟା ଘିନି ଦିଅ, ମତେ ସେଟା ଦରକାର, ସେ ଘଡ଼ି ଘିନି ଦିଅ ବୋଲି ଦେଖଉଥିଲା। ଜାଣା ଦେଖବ ସେ ତାଣା, ମତେ ଇଟା ଦରକାର, ମତେ ପିକାଚୁ। ତାପରେ ବାସନ ମାନେ ଦେଖୁଥିଲି, 100 ଟଙ୍କା ଥିଲା ଫ୍ରେଣ୍ଡ ଦେଖୁନ୍। ମୁଇଁ ଇନ ସକମା ଗୁଟେ ଆନବାର ଥିଲା, ତ ସେଥିର୍ଲାଗି ଆମର ସକମାଟା କଣା ହେଇଗଲା ନା, ମତେ ଦେଲାଟା ବଢ଼େ ସକମା ପୁରା। ତ ଏନ୍ତା ମିଡ଼ିୟମ୍ ସାଇଜ୍ ର ଯେ, ବାକି ଇଟା ବି ଟିକେ ଛୋଟ୍ ହି ଥିଲା, ବାକି ଠିକ୍ ଠାକ୍ ହେଇଯିତା। ସେଟା କହିଲେ ପାତଲ ଅଛେ ବୋଲିକି ନାଇଁ ବୋଇଲେ। ତାପରେ ଦେଖୁନ୍, ଏଇଟା ଖେଲନାର ଦୁକାନ ମାନେ, ପ୍ରାୟ ଖେଲନାର ଦୁକାନ ହିଁ ଥିଲା ସେ ଜାଗାରେ ବହୁତ ସାରା। ଦେଖୁନ୍, ଏନେ ପିକାଚୁ କେନ୍ତା କ୍ୟୁଟ୍ ଦିଶୁଥିଲା। ମନ୍ ତ ଲାଗୁଥିଲା ମୁଇଁ ଘିନବାର୍ ଲାଗି, ସତ୍ କହେମି ବୋଇଲେ ମୋର୍ ଛୁଆ କାଣା ଜିଦ୍ କରବା, ମୁଇଁ ଜିଦ୍ କରବା ବୋଇଲେ ଆର୍ ଟିକେ ଅଟକିଥିଲି ନ। ଫିର୍ ଭାବଲି ନାଇଁ, ଛୁଆର୍ ମା ହେଇଗଲନ ରେ ବୁଆ ବୋଇଲେ, ଆଉ ଖେଲ୍ ନାଇଁ ପାରେ ବୋଲିକି ରଖିଦେଲି, ନାଇଁ ହେଲେ ମତେ ବି ଭଲ୍ ଲାଗେ ପିକାଚୁ, ମତେ କ୍ୟୁଟ୍ ବହୁତ ସୁନ୍ଦର ଲାଗ୍ସି। ୟେଲୋ କଲର୍ ଭଲ୍ ଲାଗ୍ସି। ତ ତାରପରେ ଫ୍ରେଣ୍ଡ ଆଗକେ ଟିକେ ଆସ୍ଲୁ, ଏଇଟା ଦେଖୁନ୍ ଦୋଲି ମାନେ ଅଛେ, ଲେହେଟି ଅଛେ, ଆଉ ବହୁତ ସାରା ଦୋଲି ମାନେ ଆଇଥିଲା, ଡଙ୍ଗା, ଲେହେଟି, ଟ୍ରେନ୍ ଆଇଥିଲା। ତାପରେ ସିଆଡ଼େ ମ୍ୟାଜିକ୍ ଶୋ କିଛି ଏନ୍ତା ଗୁଟେ ହଉଥିଲା। ସିଆଡ଼େ ଭିତରେ ମ୍ୟାଜିକ୍ ଶୋ ଟାଇପ୍ର କିଛି କାଁ ଗୁଟେ ଏନ୍ତା ହଉଥିଲା। ସିଆଡ଼େ ଛୁଆମାନଙ୍କର ଲାଗି ଗଦି ଅଛେ, ଆଉ ବି ବହୁତ ସାରା ଏନ୍ତା ଦୋଲି ମାନେ ଅଛେ ଛୁଆମାନଙ୍କର ଲାଗି। ଆଉ ଭିଡ଼ ବି ଏନ୍ତା ଠିକ୍ ଠାକ୍ ହେଇ ବସଲାନ, ଏତେ ବର୍ଷାରେ ବି ଲୋକ୍ ଆସୁଛନ୍, ବହୁତ ଭଲ୍ ଜିନିଷ୍ ଏ। ଆକ୍ଚୁଆଲି ବର୍ଷା, ଏବେ ଯେନ୍ ବର୍ଷାଟା ହେଇ ଦଉଛେ ଦଶହରା ମାସେ ନା, ହେଟା ଗୁଟେ ଖାଲି ଦୁଃଖ୍ ଆଏ ରେ ବୁଆ। କାଏଁଯେ ମଜା ଆଉ ନେଇ ନାଇଁ ପାରେ ନା, ବର୍ଷା ବୁର୍ଷି ହେଇଯିବା ବୋଇଲେ ସେଟା କଥା ଏ ନା, କାଦୁ କୁଦା ସବୁଆଡ଼େ ହେଇଯାସି ବୋଲି। ଏଟା ଛୋଟ ଛୁଆମାନଙ୍କରଟା ଦେଖୁନ୍, ବୋଟିଂ କରୁଛନ୍ ଛୋଟ ଛୋଟ ଛୁଆମାନେ, ଏନ୍ଜୟ କରୁଛନ୍ ପୁରା। ତାପରେ ଆଗକେ ଚାଲୁନ୍ ଯିମା ଦେଖମା, ଦୀପ ବାବୁଜୀ ତ ଇଆଡ଼େ ବୁଲାବୁଲି ଅଲରେଡ଼ି କରୁଛନ୍। ତ ତାପରେ ଦେଖୁନ୍ ଇଆଡ଼େ ଛୋଟ ଛୁଆମାନଙ୍କର ଯେନ୍ କାର୍ ଗାଡ଼ି ମାନେ ଥିସି, କାର୍ ସ୍କୁଟର କାଣା ଥିସି ହେନ୍ତାଟେ। ଆଉ ସିଆଡ଼େ ନା ଡଙ୍ଗା ଥିଲା, ଦେଖୁନ୍ ବଡ଼ ଡଙ୍ଗା ଥିଲା। ଆଉ ସିଆଡ଼େ ଆଉ ବି ଏନ୍ତା ଦୁଲି ମାନେ ଅଛେ ଛୋଟ ଛୁଆମାନଙ୍କରଟା। ତ ଗଦି ଗୁଦା ସବୁ ଜାଗାରେ। ତାପରେ ଆମେ ଫିର୍ ଫେନ୍ସି ଦୁକାନ ଦେଖୁନ୍ ଫ୍ରେଣ୍ଡ ଇଆଡ଼େ ଅଛେ। ଏନେ ନା ପାଞ୍ଜଲ ମାନେ 30 ଟଙ୍କାରେ ମିଲୁଥିଲା, ବାକି କାଁ ମୋର୍ ଗୁନ୍ ଟିକେ ଛୋଟ୍ ହେଇଗଲା। ଆର୍ ଟିକେ ଯଦି ଥିତା ବୋଲେ, ଅଧା ଇଞ୍ଚ ପାଇଁ ଥିତା ବୋଲେ ମୁଇଁ ଆନିଥିତି। 30 ଟଙ୍କା ପାଞ୍ଜଲ ମାନେ ବହୁତ ଭଲ୍ ଥିଲା, ଭଲ୍ ବାହାରିସି ବିଲ, ଜଲ୍ଦି ଖରାପ ନାଇଁ ହୁଏ। ଏନେ ପର୍ସ ମାନେ ଏଇଟା ସବୁ ଥିଲା ଦେଖୁନ୍ ଫ୍ରେଣ୍ଡ, 300, 250 ହେନ୍ତା ଥିଲା। ତାପରେ ଏଇଟା କପ୍, ପ୍ଲେଟ୍ ସବୁ ଏନ୍ତା। ଆଉ ଏଇଟା ତ ରେଟ୍ ମାନେ ସବୁ ଜାଗାରେ ସେମ୍ ହିଁ ରହୁଛେ ମୀନା ବଜାରର ଇହାଦେ, ସବୁ ମୀନା ବଜାରରେ ସେମ୍ ପ୍ରାୟ ରହୁଛେ ନା। ଗୁଟେ ଯୁଡ଼େ ସାମାନ ବେଲେ ଟିକେ କମ୍ ରେଟ୍ କି ଜହ ରେଟ୍ ହେସି, ବାକି ପ୍ରାୟ ସବୁ ସମାନ ହିଁ ରହେସି। ତାପରେ ଚୁଡ଼ି ମାନେ ଦେଖୁନ୍ ଫ୍ରେଣ୍ଡ, ମତେ ବହୁତ ଭଲ୍ ଲାଗୁଥିଲା ଏଇଟା, ଚୁଡ଼ାଟା ମୋର୍ ମନ୍ ରହିଛେ। ତଲେ ଯେନ୍ ଚୁଡ଼ି ଅଛେ, ଏଇଟା ସବୁ ଅଛେ 50 ଟଙ୍କା ଥିଲା। ଆଉ ଚୁଡ଼ା ଏଟା ଯେନ୍ ଥିଲା, ହେଟା 200 ଥିଲା। ଆଉ ସିଆଡ଼େ 250, 300 ବାଲା ବି ଅଛେ। ଆଉ ଆମର 100 ଟଙ୍କିଆ ଚୁଡ଼ି ମାନେ ଅଛେ। ଆଉ କେତେ ଚୁଡ଼ି ଦେଖୁନ୍ ଫ୍ରେଣ୍ଡ, ବହୁତ ସାରା ଚୁଡ଼ି ମାନେ ଅଛେ। ତାରପରେ ଦେଖୁନ୍, ଆପଣଙ୍କୁ ଦେଖଉଛେଁ, ମୀନା ବଜାର ସବୁଆଡ଼େ ଟିକେ ଟିକେ ବନେଇ ଦେଇଛେଁ। ମଙ୍ଗଳସୂତ୍ର ମାନେ ଥିଲା, ବାକି କେତେ ଥିଲା ଯେ ମୁଇଁ ନାଇଁ ପଚରି। ତାରପରେ ଫ୍ରେଣ୍ଡ ଆମେ ଖାଇଲୁ ମୋର୍ ଫେଭରେଟ୍ ମଥୁରା କେକ୍। ତ ଗରମ ଥିଲା, ମିଷ୍ଟି କେତେ ଓଭର ଆକ୍ଟିଂ କରୁଛେ, ତାର ଇବା ଇବା କରୁଥିବା, ବାକି ପଛେ ସବୁ ଖାଏସି। ତ ବାସ୍ ଏନ୍ତା ଟିକେ ବୁଲାବୁଲି କଲୁ, ବହୁତ ଭଲ୍ ଲାଗଲା। ତ ଫ୍ରେଣ୍ଡ ଆପଣ ବି ଆସୁନ୍, ଦେଖିକରି ଯାଉନ୍, ବୁଲି ବୁଲା କରି ଯାଉନ୍, ମା'ଙ୍କର ଦର୍ଶନ କରୁନ୍। ତ ଫ୍ରେଣ୍ଡ ଆଜିର ଭିଡ଼ିଓ ଏତ୍କି, ବାଏ। ଦେଖା ଗୋଟେ ନୂଆ ଫ୍ରେଣ୍ଡ।